ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଏଇଟା ହଉଛେ ରଥଯାତ୍ରା ଦିନର୍ ଭିଡିଓ। ଦେଖ, ମୋର୍ ପୂଜାପୂଜି ସବୁ ସରିଯାଇଛେ। ଆଉ ମୋର୍ କାଲିଆ ଆଜି କେତେ ସୁନ୍ଦର ଦିଶଛନ୍। ମୁଇଁ ଜଗନ୍ନାଥ, ବଳଭଦ୍ର, ସବୁ ସୁଭଦ୍ରା ସମସ୍ତଙ୍କେ କପଡ଼ା ଚେଞ୍ଜ କରିକିନା ସୁନ୍ଦର କିନା ସଜେଇକିନା ରଖିଛେଁ। ଲକ୍ଷ୍ମୀ ବି ଗୁଧେଇ ଦେଇଛେଁ। ଆର୍ ମୁଇଁ ଇଟା ଏବେ 9 ଦିନ ଯାକ ମୋର୍ ଲକ୍ଷ୍ମୀ ବସିଥିବେ। ମୁଇଁ ଆପଣଙ୍କୁ କାଲିର୍ ଭିଡିଓରେ କହିଥିଲି। ଆଉ ମୁଇଁ ଇଟା 9 ବର୍ଷ ହେଲା କରୁଛେଁ। ତ ଇଟା ମୋର୍ ଲାଷ୍ଟ ବର୍ଷ କରବାର୍ଟା। ତ ମୁଇଁ ସବୁ ବର୍ଷ କରେ ଯେ ମତେ ବହୁତ ଖୁସ୍ ଲାଗେ। ହେଲେ ଇ ବର୍ଷ ଲାଷ୍ଟ ହେଇଯିବା, ତ ନେକ୍ସଟ ଇୟର୍ରେ କିନି ବହୁତ ଖାଲି ଖାଲି ଲାଗ୍ବା ସବୁଦିନ ଏନ୍ତା କରବାଟା। ତ ଇଟା 9 ବର୍ଷ କରସନ୍, 9 ବର୍ଷ ଇଟା ଇ ବର୍ଷ ମୁଇଁ ତାକେ ଉଦ୍ଯାପନ କରବି। ତ ଇଟା ଦେଖନ୍, ଆଜି ରଥଯାତ୍ରାରେ ମୁଇଁ କାଣା କାଣା କଲି। ମୁଇଁ ଆପଣମାନକେ କହିଥିଲି ଯେ 9 ଦିନ ମୁଇଁ ଅଲଗା ଅଲଗା ପିଠାପଣା କରିକିନା ଭଗବାନକେ ଭୋଗ ଲଗେଇସି ଆର୍ ଲକ୍ଷ୍ମୀକେ ବୋଲିକିନା। ତ ଇଟା ଦେଖନ୍, ମୁଇଁ ଆଜି କିନି ସୁଜି ପିଠା କରୁଛେଁ। ଆଉ ସୁଜିକେ ନିକେ ଜତେନ୍ ଘାଣ୍ଟି ଦେଲି। ଆରୁ ଇଟା କିନି ମୁଇଁ ପୁର୍ ଭରିକିନା ନଡ଼ିଆକେ ଭାଜିକିନା ରଖିଦେଇଥିଲି, ଆଉ ପୁର୍ ଭରିକିନା ମୁଇଁ ଇଟା ପିଠା କରିଦଉଛେଁ। ତ ଆଉ କ୍ଷୀରି କରିଛେଁ। ଏନ୍ତା ନିକେ ସବୁଥର ପୂଜାପୂଜି କର୍ଲେ ନିକେ ବହୁତ୍ ଭଲ୍ ଲାଗ୍ସି। ହେଲେ ଆମେ ନର୍ମାଲି ଯେନ୍ ପୂଜା କରସୁଁ, ଆମେ ରଥଯାତ୍ରା ଦିନ କରସୁଁ, ଆଉ ଫେର୍ ମଝିରେ କର୍ମା ହେରା ପଞ୍ଚମୀରେ, ଆଉ ଫେର୍ ନିକେ ବାହୁଡ଼ାରେ ଆମେ ହେନ୍ତା କରସୁଁ। ହେଲେ ଇଟା ଯେନ୍, ଇଟା ଖାଲି 9 ବର୍ଷ ଲାଗି ମୁଇଁ ଇଟା କରିଥିଲି, ତ ଇଟା ଲାଷ୍ଟ ବର୍ଷ ଏ। ତ ଇ ବର୍ଷ ସର୍ଲା ପରେ ନେକ୍ସଟ ଇୟର୍ ଯେନ୍ ଆସ୍ବା, ସେତେବେଳେ ଖାଲି ମୁଇଁ ସେ 3 ଦିନ୍ ଖାଲି ପୂଜା କରବି। ତ ଏନ୍ତା କେନ୍ ଆଡ଼େ କେନ୍ତା କରସନ୍, ଆଉ ଇଟା ସମସ୍ତେ କରବାଟା ଜରୁରୀ ବି ନାଇଁସେ, ଯାର୍ ଇଚ୍ଛା ସେ କରସନ୍। ତ ଇଟା ଦେଖନ୍, ଆମେ ତ ସମସ୍ତେ ପିଠା ଛାଣଲାଟା ଖାଏମୁ, ତ ହଜବେଣ୍ଡ ଲାଗି ଇଟା ସେକି ଦେଇଥିଲି ତାୱାରେ, ସେ ତ ତେଲ୍ ନାଇଁ ଖାନ୍। ଆଉ ଇଟା ଦେଖନ୍, ମୁଇଁ କ୍ଷୀରି କରିଥିଲି, କ୍ଷୀରି ପିଠା। ତ ଯିମା ଚାଲନ୍, ସବୁ ହେଇ ସାରିଲାନା, ଭୋଗ ଲଗେଇଦେମା। ଭୋଗ ଲଗେଇକିନା ଆସ୍ଲି, ଆଉ ତାପରେ କିନି ଇଟା ମୁଇଁ ଦେଖ ଲଞ୍ଚ ଲାଗି ସବୁ ପ୍ରିପେୟାର କରିଦଉଛେଁ। ଆଉ ଇଟା ସବୁ ଏତେ ପିଠା ପୁଠି ସବୁ ବନଉ ବନଉ ଭୋଗ ଲଗଉ ଲଗଉ ବହୁତ ଲେଟ୍ ହେଇଯାଇଥିଲା ନା, ତ ରନ୍ଧା ବଢ଼ା ସରେଇକିନା ରଖିଦେମା। ତ ମୁଇଁ କଲି ଆଜି ଲଞ୍ଚରେ କଲି ଆଳୁ ଆଉ କାବୁଲି ଚଣା ତରକାରୀ, ଆଉ ଆଲୁ କାବୁଲି ଚଣା ତରକାରୀ କରବି, ଆଉ ଘିନି, ସରି, କାଣା କହେସନ୍ ସେଟା, ପଲଉ ଭାତ କରବି। ସେନେ ବି ଚଣା ଆର୍ ଆଳୁ ପକେଇକିନା ଆମେ କରସି। ଆଉ ଏଇ ଭାତ ମାନକେ ନିକେ ଆମ ଘରେ ଟିକେ ଛୁଆମାନେ ଆଉ ସେ ବି ହଜବେଣ୍ଡ ବି ସମସ୍ତେ ପସନ୍ଦ କରସନ୍। ଏଇଟା ଦେଖନ୍, ଚଣା ତରକାରୀ ବସେଇଦେଲି। ଆଉ ଆଜି ତ ବିନା ପିଆଜ ରସୁଣ, ଆଜି ବୋଲି ନାଇଁ, ଏବେ 9 ଦିନ ଯାକ ଆମ ଘରେ ବାହାଡ଼ା ସରବା ତକ୍ ପିଆଜ ରସୁଣ ବିଲକୁଲ ନାଇଁ ହୁଏ। ତ ଏଇଟା ହଉଛେ ସାଧା ତରକାରୀ ବସେଇଦେଲି। ତାପରେ ଏଇଟା ହେଇସାରିଲା କିନି ଭାତ ବସେଇଦେବି। ଆଉ 2 ଦିନ ହେଲା ରଥଯାତ୍ରା ଲାଗି ଦୁକାନ ବି ଟିକେ ବେଶୀ ଭିଡ଼ ହେଇଯାଉଛେ, ତ ମତେ ଦୁକାନ ଘରେଇକିନା କରବାର୍ ଲାଗି ପଡୁଛେ। ଆଜି ହେ ଦେଖ ଭାତ ବସଉଛେ, ଏଇଟା ମୁଇଁ ମସଲା ଟିକେ ଭାଜିଦେଲି ଫାର୍ଷ୍ଟ, ତେଲ୍ ପକେଇକିନା ମସଲା ଟିକେ ଭାଜିଦେଲି। ସେ ମସଲା ଭାଜଲା ପରେ ଏଇଟା ମୁଇଁ ପକେଇଦେଲି ଚାଉଲକେ, ଚାଉଲକେ ବି ଟିକେ ଭାଜିଦେବି। ଏନ୍ତା କିନା ମୁଇଁ ପ୍ରେସରରେ ବସେଇ ଦେସି ଭାତ, ଏଇଟା ଜଲ୍ଦି ହେଇଯାଏସି, ଜଲ୍ଦି ହେସି କିନ୍ତୁ ଟେଷ୍ଟି ଥିସି। ହେଲେ ମତେ ଟିକେ ବେଶୀ ପସନ୍ଦ ନି ଆସେ, ହେଲେ ଘରେ ସମସ୍ତେ ଖାଏସନ୍ ତ ମୁଇଁ ଏଇଟା ବନେଇ ଦେସି, ମୁଇଁ ବି ଆଡ଼ଜଷ୍ଟ କରିଦେସି, ହେଲେ ମତେ ଏତ୍କି ପସନ୍ଦ ନି ଏଇଟା। ରନ୍ଧାବଢ଼ା ସରଲା ପରେ କିନି ତାପରେ ଖାନା ପିନା ସରବା, ଖାନା ପିନା ସରଲା ପରେ ଘରର ସବୁ କାମ କରିକିନା ତାପରେ ଦେଖି ଯିମା ରଥଯାତ୍ରା। ଆଉ ସେଥିର୍ଲାଗି ଫେର୍ ରେଡ଼ି ହେବାର୍ ଲାଗି ପଡ଼ବା। ତ ରେଡ଼ି ହେଇକିନା ଆମ ଘରର୍ ସମସ୍ତେ ଆମର୍ ଛାତ୍ ଉପରକେ ପଲେଇସୁଁ ଆଉ ହେନେ ଆମେ ରଥଯାତ୍ରା ଦେଖସୁଁ। ଚାଲନ୍ ଫ୍ରେଣ୍ଡସ୍, ଆମେ ଯିମା ଏବେ ରଥଯାତ୍ରା ଦେଖବାର୍ ଲାଗି। ପୁରା ରେଡ଼ି ହେଇଗଲି ନା, ଆଉ ଚାଲନ୍ ରଥଯାତ୍ରା ଦେଖମା। ଆମ ଘର୍ ପୁରା ସାମ୍ନାରେ ରଥଯାତ୍ରା ହେସି, ଆର୍ ଆମର୍ ଘର୍ ସାମ୍ନାରେ ରଥ ମହାପ୍ରଭୁ ରଥରେ ବସିକିନା ମାଉସୀ ଘର୍ ଯାଏସନ୍। ତ ମୁଇଁ ଆପଣମାନକେ ସବୁ ଦେଖାବି। ତ ଚାଲନ୍ ଏବେ ଯିମା ରଥଯାତ୍ରା ଦେଖି। ଦେଖ, ରଥଯାତ୍ରା ଷ୍ଟାର୍ଟ ହେଇଗଲା, କେତେ ଭିଡ଼ ଦେଖୁଛନ୍। ମନ୍ଦିର୍ ସାମ୍ନାରେ ରଥ ରଖା ହେଇଛେ, ଆଉ ଭଗବାନ ମାନକେ ଗୁଟେ ଗୁଟେ କିନା ଆଣିକିନା ରଥରେ ରଖା ହଉଛେ। ଭଗବାନ ଫେର୍ ରଥ ଟଣା ହେବା, ଯିବେ ତାଙ୍କର୍ ମାଉସୀ ଘରକେ। କେତେ ଖୁସିର୍ ଦିନ୍ ନା, ଭଗବାନଙ୍କର୍ ଲାଗି ବି ବହୁତ ଖୁସିର୍ ଦିନ୍, ଆଉ ଆମମାନଙ୍କର୍ ଲାଗି ବି ବହୁତ ଖୁସିର୍ ଦିନ୍। ଭଗବାନକେ ରଥ ଟଣା ଯାଉଛେ, ଦେଖନ୍ କେତେ ସୁନ୍ଦର ଲାଗୁଛେ। ଆଉ ଆମର୍ ଇନେ ପୁରା ସାମ୍ନାରେ ବୋଲି ଆମେ ସବୁ ଦେଖି ପାରୁଛୁଁ, ନାଇଁ ହେଲେ ମୁଇଁ ଯେତେବେଳେ ମୋର୍ ମା ଘରେ ଥିଲି ଭବାନୀପାଟଣାରେ, ସେଟା ଏତ୍କି ଦୂରକେ ଦେଖି ଗଲେ ଯାଇକିନା ଦେଖୁଁ। ଆଉ ଇଟା ଭଗବାନଙ୍କ କୃପା ଏ ଯେ ଆମର୍ ଘର୍ ସାମ୍ନାରେ ପୁରା ହେସି, ତ ଆମକେ କେନେକେ ଯିବା ଲାଗି ନାଇଁ ପଡ଼େ। ନହେଲେ ଘରୁ ବାହାରିକିନା ଯିବା ଲାଗି ବି ଆମେ ବି ଏନ୍ତା ଯେନ୍ତା ଭକ୍ତମାନେ ବାହାରେ ଠିଆ ଉଠିକିନା ଭିଡ଼ ଭିତରେ ଦେଖୁଛନ୍, ଆମେ ବି ହେନ୍ତା ଦେଖୁଁ। ଆଉ ଏବେ ଭାଗ୍ୟ ଭଲ୍, ତ ଆମର୍ ଘର୍ ସାମ୍ନାରୁ ଭଗବାନ ଯାଉଛନ୍, ତ ଆମେ ପୁରା ପାଖୁ ସେମାନକେ ଦେଖି ପାରୁଛୁଁ। ଆଉ ଇଟା ରଥରେ କିନି ଆମର୍ ଫ୍ୟାମିଲିର ଏକା ସମସ୍ତେ ଅଛନ୍, ଆଉ ରଥ ଟାଣୁଛନ୍। ଆମର୍ ବାବୁମାନେ, ତାର୍ କାକା, ବଡ଼ବାପା ମାନେ ସମସ୍ତେ ଏନେ ରଥ ଟାଣୁଛନ୍, ରଥ ଉପରେ ବସିଛନ୍ ଆଉ ସେ ପୂଜାପୂଜି ସବୁ କରୁଛନ୍। ତ ଦେଖନ୍, କେତେ ଖୁସି ଲାଗୁଛେ ଦେଖଲେ। ଆଉ ଭଗବାନ ବି ଆଜି ବହୁତ ଖୁସି ଅଛନ୍, ତାଙ୍କର୍ ମାଉସୀ ଘର୍ ଯିବେ ବୋଲି। ଫେର୍ ବାହୁଡ଼ା ଦିନ ଭଗବାନ ଫିରବେ। ବାହୁଡ଼ା ଦିନ ଫିରଲା ବେଲେ ଫେର୍ ମୁଇଁ ଆପଣମାନଙ୍କର୍ ସାଙ୍ଗେ ବାହୁଡ଼ା ଦିନର ଭିଡିଓଟା ସେୟାର କରବି। ତ ମୋର୍ ଭିଡିଓ କେନ୍ତା ଲାଗଲା, ମତେ ଲାଇକ୍‌ରେ, କମେଣ୍ଟରେ ସିଓର କହେବେ, ଭିଡିଓକେ ଲାଇକ୍ କରବେ।